ବୁଝଲ? ହଁ। ବାବା, ବାବା, ବାବା। ଦେଖ, ଝାଡ଼ା ଧୁଡ଼ି ନି ଲାଗବା ନା। ବାବା ପାଲେଶ୍ୱର କି ଜୟ, ବାବା ପାଲେଶ୍ୱର କି ଜୟ, ବାବା ପାଲେଶ୍ୱର କି ଜୟ। କାଁ ହେଲା ବସିଛ? ମୁଇଁ ହଉଛେଁ ପାଲେଶ୍ୱର ବାବା। ଲୋକ୍ ପାଲଲେ ବଂଶୀ, ଆର୍ ମୁଇଁ ପାଲଲେ ଭଲ୍ ନା। ପୁରି ଗଲା ବାବା, आप कहाँ थे ज्ञानी बाबा? ନାଇଁ ହେଲେ ମୁଇଁ ଆର୍ ନି ବସି ପାରଲେ ବାବା। ବାବା, ବାବା, ଔଷଧ ଦିଅ ବାବା, ଔଷଧ ଦିଅ। ତମର କେଁ ଅସୁବିଧା ହେଲା ବାଲକ? ଯେନ୍ କଥା କହବାର ଅଛି ଖୋଲି ଖୁଲା କରି କହ। ହଁ ବାବା। ଇଟା କାଣା କରୁଛୁ ରେ? ଖୋଲି ଖୁଲା କରି କହ ବେଲେ କର ପେଣ୍ଟ ସାର୍ଟ କେ ଖୋଲି ଦଉଛୁ ଯେ। ତମେ ତ ବାବା ଖୋଲି ଖୁଲା କରି କହ ବୋଲଛ, ହେଥିର୍ ଲାଗି ମୁଇଁ ଖୋଲି ଖୁଲା କରି କହୁଥିଲି। ମାସେ ହେଲା ବାବା, ମୁଇଁ ଆରୁ ନି ହଗି ପାରବାର୍ ନେ। ଯେତେ ଔଷଧ ପତର ଥଉଛେ, ଝଡ଼ା ନି ଲାଗବାର୍ ନେ ବାବା। ତୋର୍ ଔଷଧ ଥୋ ତାଡ଼େ ବୁଆ। ତୋରଟା 15 ଦିନ ହେଇଛେ, ମୋରଟା ମାସେ ହେଇଛେ, ମୋରଟା ଜଲଦି ଛାଡ଼ବା ଅଛି। ଦେଖ ବାବା, ଦେଖ। ଏକ ମାସ ହେଲା ଝାଡ଼ା ନି ଲାଗବାର୍ କେ। ତୋକେ ବାଲକ 15 ଦିନ ରହ, ତମର ମନକୁ ସମାଧାନ କରବି। ଏନ୍ତା ଔଷଧ ଗୋଟେ ଦେବି, ପାନେକ ମାରିଦେଲା ବେଲେ ନିକେ। आप कहाँ थे ज्ञानी बाबा? ବୁନ୍ଦେ ପଡ଼ବା। ଏନ୍ତି ଔଷଧ ମୁଇଁ ରଖିଛେ। ହଁ ବାବା, ମୋର୍ ତ 15 ଦିନ ହେଇଗଲା ବାବା, ମୋକେ ଯେନ୍ତା କରିକି ଦରକାର ହେଲେ ବାବା, ନାଇଁ ହେଲେ ଆର୍ ମୁଇଁ ରହି ନି ପାରେ ବାବା। ଯେତେ ଇ ଔଷଧକେ ତୁଇ କେବେ ସାମାନ୍ୟ ନି ଭାବବୁ ବାଲକ। ଇଟା ତୁଇ ତୋର୍ ଘରର୍ ବୁଢ଼ା ବୟସ ଯାକେ ବି ଖୁଆ, ମାନେ ଖୁଆଇ ଦେଇଛୁ ବେଲେ ପଲ୍ କର ଛିଙ୍ଗଲି ଯିବା ବୋଲତେ। ये सब क्या देखना पड़ रहा है? अच्छा है मैं अंधा हूँ। ଧର୍, ଇ ଔଷଧକେ ତୁଇ ନେଇ କରି ଯା ତୋର୍ ଘରକେ, ଆର୍ ଇ ଔଷଧ ପତର ଠିକ୍ କରିକି ଆର୍ ନି ଛଣା ପାରବ ନା, ମୋକେ ଯେନ୍ତା କରିକି ଦିଅ ନା ବାବା। ଔଷଧକେ ଯତେ ଧର୍, ଔଷଧକେ ନା ବାଲକ, ଦିଅ ବାବା। ଘର୍ କର ସମ୍ଭାଲି କରି ମୁହେଁ ପଲେ ଯା। ବାବା ପାଲେଶ୍ୱର କି ଜୟ, ବାବା ପାଲେଶ୍ୱର କି ଜୟ। ଭାଇ, କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ଲେଖ।